ନମସ୍କାର, ମୁଇଁ ବସୁଧା ମ୍ୟାକ୍ସର ଡାଇରେକ୍ଟ ସେଲର ହିମାଂଶୁ କହୁଛେଁ। ଆଉ ଆଜ୍ଞା, ଇ କରଙ୍ଗା ଗାଁ ଥି ଗୁଟେ ଆଜ୍ଞାକେ ଦିଆ ହେଇଥିଲା, ଯାହାକେ ପାରାଲିସ୍ ହେଇଥିଲା। ଆଉ ତାଙ୍କର୍ ନୁ ଜାନମା। ଆଜ୍ଞା ନମସ୍କାର, ଆପଣଙ୍କର ନାଁଟା କହୁନ୍। ମୋର୍ ନାଁଟା ହେଉଛେ ବନମାଳୀ। ଆପଣଙ୍କର ଗାଁ ନାଁ? କରଙ୍ଗା। ଆଜ୍ଞା, ଆପଣକେ କେତେ ଦିନ ପାରାଲିସ୍ଟା ହେଇଥିଲା? ଏଟା ତ ହପ୍ତେ ହେଲା କି ସାଙ୍ଗେ ସାଙ୍ଗେ ଏଟା ସବୁ। ମାସେ ନିହା ହୁଏ ବାଗି ବାଗି। ମାସେ ହେଉଛେ ଏଟା। ହେଉଛେ ଭାଇ। ଖାଇକିରି। ହଁ। ମାସେ ଥି ଆପଣ ଚାଲି ବୁଲି ପାରୁଛନ୍ କହୁନ୍? ପାରୁଛେଁ। ହଁ ଆଜ୍ଞା, ମାସେ ଥି ଆପଣ ଦେଖି ପାରୁଥିବେ ଆଜ୍ଞା, ତାମାନେ ମାସେ ହେଲାନ ଖାଉଛନ୍ ଆଉ ଚାଲି ବୁଲି ଏଖେନ୍ ପାରୁଛନ୍। ବାସ୍। ଠିକ୍ ଅଛେ ଆଜ୍ଞା, ଆପଣକେ କେତେ ଦିନୁ ମାରିଥିଲା? ଏବେ ତ ମାସେ ହେଉଛେ, ଖାଉଛେଁ ଔଷଧ ପତର, ଆଉ ଏଇଟା ଟାଣି ଦେଇଥିଲା, ସବୁ ଠିକ୍ ହେଲା, ଆଉ ଏଖେନ୍ ଭଲ୍ ଲାଗୁଛେ ଆଉ। ଓହୋ, ଆପଣକେ ନି ହେଲେ ବି କେତେ ଦିନ ଥି ଆପଣକେ ଭଲ୍ ଲାଗଲା? 12-13 ଦିନ ଥି ଭଲ୍ ଲାଗଲା। ଓହୋ, ଆପଣକେ 12-13 ଦିନ ଥି ଠିକ୍ ଲାଗଲା। ବେଲେ ଆପଣ ଆମର କଷ୍ଟମରକେ କାଣା କହେବାର୍ ଲାଗି ଚାହୁଁଛନ୍ ଆଜ୍ଞା? ଷ୍ଟପ୍ କର। କରଲେ ଆଉ ଔଷଧ ପତର ଖାଉଛେଁ, ଆଉ ଆପଣମାନେ ବି ଔଷଧ ପତର ଖାଇକିରି ଦେଖ। ଠିକ୍ ଅଛେ। ଚଲ। ବେଲେ ଆଜ୍ଞା, ଆପଣ ଆଗେ ଚାଲି ପାରୁଥିଲେ କେଁ? ନି ପାରୁଥିଲି। ବେଲେ ଏଖେନ୍ ଟିକେ ଏଖେନ୍ ଚାଲିକିରି ଦେଖ। ଚାଲୁଛେ। ଚାଲିକିରି ସୁର ସାର୍। ହେରି ହେରି ଆଜ୍ଞା। ଚଲା ବୁଲା ଏଖେନ୍ ଠିକ୍ ହଉଛେ ପୁରା। ହେଇଗଲା ଆଜ୍ଞା।